Hello friends, most welcome to my new vlog. ଆଉ ମୁଇଁ ଭଲ୍ ଅଛେଁ, ତୁମେ ବି ଭଲ୍ ଥିବ। ଆଉ ଇଟା ଆମେ ଆଜି ବାହାରନୁ ହୀରାକୁଦ ନେହେରୁ ମିନାର, କି ଗାନ୍ଧୀ ମିନାର? ନେହେରୁ ମିନାର ବୁଲି। ତ ଚାଲ ଯିମା, ଆଗକେ ବି ଦେଖମା କେନ୍ତା ଅଛେ ଯେ। ତ ଇଟା ଆମେ ପହଞ୍ଚି ଗଲୁ। ଆଉ ଇଟା ଫୁଲ ମୁଇଁ ଇଟା ପହଞ୍ଚି ଗଲୁ, ତ ଚାଲ ଦେଖମା ଏଖେନ୍ ଆଗକେ। कैसे हो तुम? हम आ गया तेरे पास। ଦେଖୋ, ଦେଖୋ। ଓହୋ। କି କରୁଛ ହୋ? ଶୁଇଛ? ଭଲ। ଜାଗା ମସ୍ତ ଅଛେ, ମସ୍ତ ଦିଶୁଛେ ରେ। ଇଟା ଚାଲନୁ ଆମେ ଉପରକେ। ତ ଦେଖି ପାରୁଥ ରାସ୍ତା କେନ୍ତା କେନ୍ତା ଅଛେ। ଡଙ୍ଗର ତଲେ ରସ।